ତ ଏଛିନି ଦେଖମା ଆମେ ଭାଇନୁ ଥାନ କପଡ଼ା ଆଉ କିଛି କୁର୍ତ୍ତି ଡିଜାଇନ ଦେଖମା। ବହୁତ ସାରା କୁର୍ତ୍ତି ଆସିଛେ, ନୂଆ ନୂଆ ଡିଜାଇନ ଅଛେ। ଆଉ ଇନ ଦେଖୁନ୍, ଥାନ କପଡ଼ା ମାନେ ବି ଅଛେ। ତ ସୁରଜ ଭାଇ, କୁର୍ତ୍ତି ଆଜି ଆପଣ କେତେନୁ କେତେ ତକ ଆନିଛନ୍? 600 ନୁ ଷ୍ଟାର୍ଟ କର୍ମା। ହଁ। 1000 ତକ୍ ମିଲବା, 1000, 1200। 1000, 1200 ତକ୍। ମିଲବା। ତ ଚାଲୁନ୍, ଜଲଦି ଜଲଦି ଷ୍ଟାର୍ଟ କରିଦଉଁ ଫେର୍। କୁର୍ତ୍ତି ଦେଖୁନ୍, ଟେରାକୋଟା ଡିଜାଇନ ଆଉ ସବଟା ଡିଜାଇନ ଅଛେ। ଆଉ ଇତାର ବ୍ୟାକ୍ ସାଇଡଟା ପ୍ଲେନ୍ ଆସବା। ପ୍ଲେନ୍ ଆସବା। କେତେ? ମାତ୍ର 900 ଟଙ୍କା। 900 ଟଙ୍କା। 44 ସାଇଜ୍ ହେ। ଆଚ୍ଛା, 44 ସାଇଜ୍, ମାତ୍ର 900 ଟଙ୍କା। 900 ଟଙ୍କା। ଇଟା ବି ଦେଖୁନ୍, ସବଟା ଉପରେ ଅଛେ, ସାଇଡଟା ପ୍ଲେନ୍ ଅଛେ, ଟେରାକୋଟା ଡିଜାଇନ ବି ଅଛେ ମଝିରେ। ଆଉ ଇଟା କେତେ ଆସବା? 900। 900 ଟଙ୍କା ଆସବା ଇଟା। ହଁ। ବଢ଼ିଆ, ଇଟା ଟିକେ ଫ୍ରକ୍ ଡିଜାଇନ ଆସବା। ଆଚ୍ଛା। ତ ଇଟା ଗୁଟେ ଦେଖୁନ୍, ଫ୍ରକ୍ ଡିଜାଇନ ପଲେଇ ଆସଲା। ଆଉ ତଲେ ଦେଖୁନ୍ କେତେ ବଢ଼ିଆ ଡିଜାଇନ ହେଇଛେ, ୟେଲୋ କଲର, ବ୍ଲାକ୍ କଲର ଉପରେ ଅଛେ, ଉପରେ ବାନ୍ଧ ସବଟା ଡିଜାଇନରେ ଅଛେ। ଆଉ ବ୍ୟାକ୍, ଇଟା ଉଲ୍ଟା ଦେବେ ଭାଇ। ବ୍ୟାକ୍ ସାଇଡ୍ ବି। ଆଉ ଇଟାର ବ୍ୟାକ୍ ସାଇଡ୍ ବି ଡିଜାଇନ ଅଛେ, ଦେଖୁନ୍, ଏନ୍ତା ଫ୍ରକ୍, ଲମ୍ବା ଫ୍ରକ୍ ଟାଇପର ଆସିଯିବା ଇଟା ପୁରା। ଆଉ ଇଟା କେତେ ରେଟ୍ ଆସବା ଭାଇ? 1300 ଟଙ୍କା ମାତ୍ର। ମାତ୍ର 1300 ଟଙ୍କାରେ ଆଭେଲେବଲ୍ ଆପଣମାନଙ୍କର ଲାଗି ହେଇଯିବା। ତ ଇଟା ଗୁଟେ ଦେଖୁନ୍, ବ୍ଲାକ୍ କଲର ଉପରେ ଏମ୍ବ୍ରଏଡରୀ ଡିଜାଇନ ହେଇଛେ ଉପରେ, ଆଉ ସବଟା ଡିଜାଇନ ଅଛେ। ଆର ସାଇଡଟା ବି ଦେଖେଇଦେବେ ଭାଇ। ତାର ଆର ସାଇଡଟା ବି ସେମ୍ ଡିଜାଇନ ଆସବା। ଇଟା କେତେ ଆସବା? 1300। ଇଟା ବି ଆପଣମାନଙ୍କର ଲାଗି 1300 ଟଙ୍କାରେ ଆଭେଲେବଲ୍ ହେଇଯିବା। ଇଥର କଲେକ୍ସନ ନୂଆ ନୂଆ ଆଇଛେ। ଆର ଥର କୁର୍ତ୍ତି ଭିଡ଼ିଓରେ ବହୁତ ସପୋର୍ଟ କଲେ, ହେଥିଲାଗି ଇଥର ବଢ଼ିଆ ବଢ଼ିଆ କୁର୍ତ୍ତି ଆଇଛେ। ଇଆଡ଼େ ଦେଖୁନ୍, ଟେରାକୋଟା ଡିଜାଇନ ସାଙ୍ଗେ ସବଟା ଡିଜାଇନ ଅଛେ। 900 ଟଙ୍କା। 900 ଟଙ୍କା ଅଛେ, ପଛାଡ଼ଟା ପ୍ଲେନ୍ ଆସବା। ଯେନ୍ ସାଇଜ୍ ଚାହିଁବେ ଆପଣମାନେ ମିଲିଯିବା। ଇଟା ଗୁଟେ ଦେଖୁନ୍, ରେଡ୍ ବ୍ଲାକ୍‌ରେ ଆସଲା, ଇଟା ବି 900 ଟଙ୍କା। 900 ଟଙ୍କା। ଇଟା ମେରୁନ୍ ବ୍ଲାକ୍ ରେଡ୍‌ରେ ସବଟା ଡିଜାଇନ ସାଙ୍ଗେ ଆସଲା, ଟେରାକୋଟା ଡିଜାଇନ ବି ଅଛେ। ଏଇ ଗୁଟେ କଲର ଖାଲି। ଇଟା ଗୁଟେ ଦେଖୁନ୍, ବହୁତ ବଢ଼ିଆ କଲର ଅଛେ ଇଟା। ଇଟା କାଁ କଲର କି? ସ୍କାଏ ନା? ଇଟା 1000 ଟଙ୍କା ଲେଖା ଅଛି, ଷ୍ଟାର୍ଟ ହେବା। ଆଚ୍ଛା, ଇହାଚିନି ଯେନ୍ ଦେଖମା, ଇ ଦୁଇଟା। ଇଟା 900। ଇଟା ଗୁଟେ। ସବୁ ଅଲଗା ଅଲଗା ରେଟ୍। ଅଲଗା ଅଲଗା ରେଟ୍‌ରେ ଅଛେ। ଇ ଯେନ୍ କଲରଟା ଦେଖୁଛନ୍, ଇଟା ଆପଣଙ୍କୁ 1000 ପଡ଼ବା, ଇଟା 900 ଟଙ୍କା ପଡ଼ବା। ଦେଖୁନ୍, ସବଟା ଡିଜାଇନ ଅଛେ। ଆଉ ଏଥିରେ ଦେଖୁନ୍, ଛୋଟ ଛୋଟ ଗଛ ଡିଜାଇନ ହେଇଛେ ଦେଖୁନ୍। ଇଟା ଗୁଟେ ଦେଖୁନ୍, ବହୁତ ବଢ଼ିଆ କଲରଟେ ହେଇଛେ, ରେଡ୍, ବ୍ଲାକ୍, ହ୍ୱାଇଟ୍, ସମ୍ବଲପୁରୀର ମେନ୍ ପହଚାନ। ଆଉ ଇତାର ପଛ ସାଇଡଟା ପ୍ଲେନ୍ ଆସବା। ଇଟା କେତେ ସାଇଜ୍ ଆସବା ଭାଇ? ଇଟା 40 ସାଇଜ୍। 40 ସାଇଜ୍ ଆସବା ଇଟା। କେତେ ପଡ଼ବା ଇଟା? 850। 850 ଟଙ୍କା ପର୍ ପିସ୍ ପଡ଼ବା। ଦେଖୁନ୍, ଇଟା ଗୁଟେ ଦେଖୁନ୍, ଆଉ ଗୁଟେ କଲର ଆସିଗଲା। ଇଟା 800 ଟଙ୍କା ମାତ୍ର। ବହୁତ ବଢ଼ିଆ କଲରଟେ ହେଇଛେ। ଇଟା ମାତ୍ର 800 ଟଙ୍କା କହୁଛନ୍। ଗୋଟେ ଦେଖୁନ୍, ବାନ୍ଧ ଆଉ ସବଟା ଦୁଇ ଡିଜାଇନରେ ହେଇଛେ ଦେଖୁନ୍। ଆଉ ଇତାର ଯେନ୍ କଲର ଦେଖୁନ୍, ବ୍ଲୁ, ହ୍ୱାଇଟ୍ ଆଉ ରେଡ୍‌ରେ ଅଛେ। ଇଟା କେତେ ରେଟ୍ ଆସବା ଭାଇ? 900 ଟଙ୍କା। ଇଟା ମାତ୍ର 900 ଟଙ୍କା ଆସବା। ବହୁତଟେ ଭେରାଇଟି ଅଛେ ଦେଖୁନ୍। ଆହୁରି ବହୁତଟେ ଭେରାଇଟି ଅଛେ କୁର୍ତ୍ତିର। ଟାଇପ୍‌ର ଭେରାଇଟି ମାନେ। ଇ କଲରଟା ଗୋଟେ ଦେଖେଇଦେବେ ତ। ଇ କଲରଟା, ହଁ, ଇ କଲରଟା ଗୋଟେ ଦେଖେଇଦେବେ। ୟେଲୋ, ହ୍ୱାଇଟ୍ ଆଉ ଗ୍ରୀନ୍ ନା? ଇଟା ଗୋଟେ ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଡିଜାଇନଟେ ହେଇଛେ, ସବଟା ପୁରା ଦେହ ସାରା ସବଟା ଅଛେ। ଇଟା ବି 1000 ରେଞ୍ଜରେ କହୁଛନ୍। ଦେଖୁନ୍, ଇଟା ବହୁତ ଚଲସି, ଇଟା ସବୁ ଡିଜାଇନ। ଇଟା ବି ଗୋଟେ ଦେଖୁନ୍ ଡିଜାଇନ, ବହୁତ ବଢ଼ିଆ କଲରଟେ ହେଇଛେ। 1000 ଟଙ୍କା। ହ୍ୱାଇଟ୍, ବ୍ଲାକ୍, ରେଡ୍, 1000 ଟଙ୍କା ମାତ୍ର। ଇଟା ଗୋଟେ ଦେଖୁନ୍, ଆଉ ଗୋଟେ ନୂଆ ଡିଜାଇନ ଆସିଗଲା। 1000 ଟଙ୍କା। ସବଟା ଉପରେ ବାନ୍ଧ ଡିଜାଇନ ବି ହେଇଛେ ଦେଖୁନ୍, 1000 ଟଙ୍କା, ଫୁଲ୍ ଫୁଲ୍ ଡିଜାଇନ ହେଇଛେ। 900 ଟଙ୍କା। ଇଟା ବି ଦେଖୁନ୍, ମାତ୍ର 900 ଟଙ୍କା। ତ ଇଟା ଗୋଟେ ଦେଖୁନ୍, ବଡ଼ ବଡ଼ ସବଟା ଉପରେ ଆସିଗଲା, ପଛ ସାଇଡ୍ ପ୍ଲେନ୍ ଆସବା, ଆଉ ପଛ ସାଇଡ୍ ବି ଦେଖୁନ୍ ପିଓର କଟନ କପଡ଼ା ଅଛେ। ଇତାର କେତେ ରେଟ୍ ଅଛେ? 1000 ଟଙ୍କା। ଆଉ ସବୁ କେନ୍ କେନ୍ ସାଇଜର ଅଛେ କହିଦେବେ? ସବୁ 40, 42, 44। ଇଥିରେ କଲର ଉପରେ ବି କହିଦେବେ। ସବୁ କଲର ଫଲର ଫୁଲ୍ ଗ୍ୟାରେଣ୍ଟି। ଫୁଲ୍ ଗ୍ୟାରେଣ୍ଟି। ସବୁ ଇନ ଥାନ ମାନଙ୍କର ରେଟ୍ ମାନେ 750, 800, 1000 ଟଙ୍କା ଥାନ ମାନଙ୍କର ମିଟର ରେଟ୍ ମାନେ। ଇତାର ପରେ ଆମେ ଥାନ ବି ଦେଖମା, ଥାନ କପଡ଼ା ବି ଦେଖମା। ସେ ବ୍ଲୁ ବ୍ଲାକ୍ ଗୁଟେ ଦେଖେଇଦେବେ, ଆଉ ବଚିତ୍ରାପୁରୀର ବି ଦେଖେଇଦେବେ। ଦେଖୁନ୍, ଇଟା ଗୁଟେ ବ୍ଲୁ ବ୍ଲାକ୍ ଉପରେ ହେଇଛେ, କେନ୍ତା ଡିଜାଇନ ହେଇଛେ ଦେଖୁନ୍, ହ୍ୱାଇଟ୍ ବି ଅଛେ, ସବଟା ଡିଜାଇନ। ଇତାର ବ୍ୟାକ୍ ସାଇଡଟା ପ୍ଲେନ୍ ଆସବା। କେନ୍ ସାଇଜ୍ ଆସବା ଇଟା? ଇଟା 40 ସାଇଜ୍ ଆଇବା। 40 ସାଇଜ୍ ଆଇବା। କେତେ ଅଛେ ଇତାର ରେଟ୍? ଇଟା 950 ଟଙ୍କା। 950 ଟଙ୍କା ମାତ୍ର। ପୁରା ବିଚିତ୍ରାପୁରୀର ଗୁଟେ ଦେଖିଦେମା କୁର୍ତ୍ତି। ଇଟା ଗୁଟେ ଦେଖୁନ୍, ବିଚିତ୍ରାପୁରୀର କୁର୍ତ୍ତି ହେଇଛେ। ଇଟା ରେଟ୍ କେତେ ଆସବା? 1000 ଟଙ୍କା ମାତ୍ର। 1000 ଟଙ୍କା ମାତ୍ର ପଡ଼ବା ଇଟା। ଗୋଟେ କଲେକ୍ସନ୍ ମିଲିଯିବା, ଆପଣମାନେ ଘରକେ ଆସିକରି ନେଇପାରବେ। ଆଉ ଯେନ୍ କୁର୍ତ୍ତି ବି ଆପଣମାନଙ୍କୁ ପସନ୍ଦ ଲାଗବା, ଆପଣମାନେ ଅନଲାଇନ୍ ଅର୍ଡ଼ର କରିପାରବେ। ତାଙ୍କର ନମ୍ବର ତ ମୁଇଁ ଦେଇଦେଇଛେଁ, ସ୍କ୍ରିନ୍‌ରେ ଶୋ ହଉଛେ, ଦେଖିପାରୁଥିବେ। ଆଉ ଇଟା ଗୋଟେ ଦେଖୁନ୍, ଟେରାକୋଟା ଡିଜାଇନ ସାଙ୍ଗେ ରେଡ୍ ବ୍ଲାକ୍ କଲର କମ୍ବିନେସନ୍ ଦେଖୁନ୍ କେନ୍ତା ଲାଗୁଛେ। କେତେ ଆସବା ଇତାର ରେଟ୍? 950। 950। ଇଟା ଗୋଟେ ଦେଖୁନ୍। 950। ଇଟା ବି 950, ଟେରାକୋଟା ଡିଜାଇନ ସାଙ୍ଗେ। ଇଟା ଗୋଟେ ଦେଖୁନ୍, ଜେଣ୍ଟଲ କଲରଟେ ହେଇଛେ, ବହୁତ ବଢ଼ିଆ କଲର ହେଇଛେ, ଆଉ ତାର ଡିଜାଇନ ବି କିଛି ଅଲଗା ଅଛେ ଦେଖୁନ୍। 950। ଇଟା ବି 950। ଲାଇଟ୍ କଲର ଉପରେ ଗୋଟେ ପଲେଇ ଆଇଲା ଆପଣମାନଙ୍କର ଲାଗି କୁର୍ତ୍ତି ଦେଖୁନ୍ ଇଟା। ଇଟା 900, 900 ଟଙ୍କା। ଇ କୁର୍ତ୍ତୀଟା ଦେଖୁନ୍, ଆପଣମାନଙ୍କୁ 900 ଟଙ୍କା ପଡ଼ବା। ସବୁ ବର୍ଷା ମାସ ଲାଗି ରେଟ୍ କମି ଯାଇଛେ। ଆଚ୍ଛା, ଇଟା ଗୁଟେ ଦେଖୁନ୍, ପର୍ପଲ୍ କଲର୍ ଉପରେ ସପ୍ତା ଡିଜାଇନ୍ ହେଇଛେ, ହ୍ୱାଇଟ୍ ବ୍ଲାକ୍ ବି ଅଛେ, ଆଉ ଇଆଡ଼େ ଦେଖୁନ୍ ବାନ୍ଧ ଡିଜାଇନ୍ ଏନ୍ତା ହେଇଛେ। 1000 ଟଙ୍କା। ମାତ୍ର 1000 ଟଙ୍କା। ଇଟା ଗୁଟେ ଦେଖୁନ୍, ଆଉ ଗୁଟେ କାଏଁ କଲର୍ କହେମା ଇଟା? 1000 ଟଙ୍କା। ଏ ସୁମତି କଲର୍। ସୁମତି କଲର୍‌ରେ ଦେଖୁନ୍, ଅଛେ ଡିଜାଇନଟା ପୁରା ସପ୍ତା ବାନ୍ଧ, ସବୁ ପୁରା ସପ୍ତା ବାନ୍ଧ ସବୁ ଜିନିଷ୍ ଅଛେ। ଆଉ ଏଥିରେ ଦେଖୁନ୍ ପ୍ଲେନ୍ କପଡ଼ା ଆସବା। ଇଟା କେତେ ଆସବା? ଇଟା ହାଇନେକ୍ ବାଲା ଇଟା। ଆଚ୍ଛା, ଇ ଯେନ୍ ଦେଖିଲେ ଇଟା ସୁମତି କଲର୍‌ର କେତେ ଆସବା? 1000 ଟଙ୍କା। ଇଟା 1000 ଟଙ୍କା ପଡ଼ବା। ବି 1000। ଇଟା ବି ଦେଖୁନ୍ ହାଇନେକ୍ ଅଛେ ଏଥିରେ ଗଲାରେ। ଆଉ ଇଟା କେତେ ଆସବା? 1000 ମାତ୍ର। ଇଟା ବି 1000। ଦେଖେଇ, ହଁ, ଏ କଲର୍‌ଟା ଦେଖେଇ। ଇଟା ଗୁଟେ ଦେଖୁନ୍, ଲାଷ୍ଟ କୁର୍ତ୍ତି ଦେଖୁଛୁ ଆମେ, ଆହୁରି ବହୁତ କିଛି ହେବା ଭିଡିଓରେ, ଏତ୍କି ପସିବଲ୍ ନାଇଁ ହେଇପାରେ ଦେଖବାର୍ ଲାଗି। ତ ଇଟା ଗୁଟେ ଦେଖୁନ୍ ଲାଷ୍ଟ କୁର୍ତ୍ତି, ଏଥିରେ କୁର୍ତ୍ତିର ଏତ୍କି ଏଣ୍ଡ କର୍ମା। ଇ କୁର୍ତ୍ତିର ଦେଖୁନ୍ କେନ୍ତା ଡିଜାଇନ୍ ହେଇଛେ, ଆଉ ଇତାର ପଛ ସାଇଡ୍ ବି ବ୍ଲାକ୍ ଅଛେ, ସବୁ 120 120 ସୂତା କହୁଛନ୍। ଇତାର ରେଟ୍ କାଣା ଆସବା ଭାଇ ଲାଷ୍ଟ କୁର୍ତ୍ତି? ଇଟା 950। ଇ କୁର୍ତ୍ତିଟା ଆପଣମାନଙ୍କୁ ମାତ୍ର 950 ଟଙ୍କା ପଡ଼ବା। ଆଉ ଇଟା ମାନେ ଛୁଆମାନଙ୍କର ଇଟା ମାନେ ବି ଦେଖେଇ ଦେବି। ଆଚ୍ଛା, ତ ଆଉ ଗୁଟେ ଜିନିଷ୍ କଲେକ୍ସନ୍ ରଖିଛନ୍ ଭାଇ, ଆନିଛନ୍ ଦେଖୁନ୍, ଛୁଆମାନଙ୍କର ଦେଖୁନ୍। ପାର୍ଟି ୱେର୍ ଏଟା। ପାର୍ଟି ୱେର୍, ହାଫ୍ ଜ୍ୟାକେଟ୍ ମାନେ ଅଛେ। ମୋଦି ଜ୍ୟାକେଟ୍। ମୋଦି ଜ୍ୟାକେଟ୍, ନେହେରୁ ଜ୍ୟାକେଟ୍ ବି କହିପାରବେ ଆପଣମାନେ। ଇଟା ଗୁଟେ ଦେଖୁନ୍ ସପ୍ତା ଉପରେ ଅଛେ, ଇତାର ବଟନ୍ ବି ଦେଖୁନ୍ କେନ୍ତା ହେଇଛେ। ଆଉ ଇଟା ବି ଦେଖୁନ୍ ଟେରାକୋଟା ଡିଜାଇନ୍, ବାନ୍ଧ ଡିଜାଇନ୍‌ରେ। ଇଟା ଗୁଟେ ରେଡ୍ ଉପରେ ଅଛେ ଦେଖୁନ୍। ଏ ସବୁ କେତେ ଲେଖା ଆସିଯିବା ଭାଇ? ଇଟା ରେଟ୍ ପଡ଼ବା ଆପଣଙ୍କୁ 800 ଟଙ୍କା ମାତ୍ର। 800। ଇଟା 850। 800, 850 ଏନ୍ତା ରେଞ୍ଜରେ ପଡ଼ବା ସବୁ। ଆପଣମାନେ ଯେନ୍ଟା ବି ସ୍କ୍ରିନସଟ୍ ନେବେ, ଆପଣମାନଙ୍କୁ ରେଟ୍ କୁହା ହେଇଯିବା। ଇଟା 650 ଟଙ୍କା ମାତ୍ର। ଇଟା ଗୁଟେ ଦେଖୁନ୍, ଛୁଆମାନଙ୍କର, ଟୁକେଲ ଛୁଆମାନଙ୍କର ଫ୍ରକ୍ ଦେଖୁନ୍, ଉପରେ ସପ୍ତା ଡିଜାଇନ୍ ହେଇଛେ, ଆଉ ତଲେ ଦେଖୁନ୍ ଏନ୍ତା କିଛି ଡିଜାଇନ୍ ଅଛେ, ବାନ୍ଧ ଡିଜାଇନ୍, ସପ୍ତା ଡିଜାଇନ୍ ଅଛେ, ଦୁଇ ସାଇଡ୍ ଏନ୍ତା ଆସବା। 650। ଇଟା କେତେ କହିଲେ? 650। ଇଟା 650। ଆଉ ଇଟା ଗୁଟେ ଦେଖୁନ୍, ଅଲଗା କଲର୍‌ରେ ଆସିଗଲା ଇଟା। ତାର ପଛ ସାଇଡ୍‌ଟା ବି ସମ୍ବଲପୁରୀ ସବୁ। ସବୁ ସମ୍ବଲପୁରୀ ହେ। କେତେ ଆସବା ଏଟା? 650। ଏଟା ବି 650। ତ ଇହାଦେ ଥାନ କପଡ଼ା ଦେଖମା ଆମେ। ଦେଖୁନ୍, ବ୍ଲାକ୍‌ରେ ସ୍ୱସ୍ତିକ ଡିଜାଇନ୍ ହେଇଛେ, ସପ୍ତା ଡିଜାଇନ୍ ବି ହେଇଛେ। ଏଟା ଦେଖୁନ୍, ବ୍ଲାକ୍ ଉପରେ ଅଛେ। ଏଟା କେତେ ଆସବା? 250 ଟଙ୍କା ମିଟର। ଏଟା 250 ଟଙ୍କା ପର୍ ମିଟର ପଡ଼ିଯିବା ଆପଣମାନଙ୍କୁ। ଏଟା ଗୋଟେ ଦେଖୁନ୍, କଫି କଲର୍ ଉପରେ ସ୍ୱସ୍ତିକ ଡିଜାଇନ୍ ହେଇଛେ, ସପ୍ତା ଡିଜାଇନ୍ ବି ଅଛେ। ଏଟା କେତେ ଆସବା ଭାଇ? 250 ଟଙ୍କା ମିଟର। ଏଟା ବି 250 ଟଙ୍କା ଆସବା। ଇହାଦେ ଦେଖମା ଆମେ ଟେରାକୋଟା ଡିଜାଇନ୍। ଟେରାକୋଟା, ହଁ, ଟେରାକୋଟା ଡିଜାଇନ୍ ଅଛେ, ଘର ଘର ଡିଜାଇନ୍ ଅଛେ। ଏଟା କାଣା ରେଟ୍ ଆସବା ଭାଇ? ଏଟା 500 ଟଙ୍କା ମିଟର। ଏଟା ଦେଖୁନ୍, ଆପଣମାନଙ୍କୁ 500 ଟଙ୍କା ମିଲିଯିବା ଏଟା ମିଟର। ଏଟା ଗୋଟେ ଶାଗୁଆରେ ବଢ଼ିଆଟା। ଆଉ ଗୋଟେ ଶାଗୁଆରେ ବହୁତ ବଢ଼ିଆ ଡିଜାଇନ୍ ହେଇଛେ, ଦେଖୁନ୍ ଆପଣମାନେ, ଆଉ ଗୋଲ୍ଡେନ୍ ଗୋଲ୍ଡେନ୍ କାମ ହେଇଛେ। ଏଟା କେତେ ଆସବା ଭାଇ ଶାଗୁଆଟା? 520 ଟଙ୍କା ମିଟର। 520 ଟଙ୍କା ମିଟର। ଏଟା ବି 520 ମିଟର। ଏଟା ବି ଦେଖୁନ୍ ବ୍ଲାକ୍ ଉପରେ ଅଛେ। ଏଟା ବି ତାର କଲେକ୍ସନ୍ ମାନେ। 520 ଟଙ୍କା ମିଟର। ଏଟା ବି ଦେଖୁନ୍ ରେଡ୍ ଉପରେ, ଏଟା ବି 520 ଟଙ୍କା ମିଟର। ଏଟା ବି 520 ମିଟର। ଏଟା ଦେଖୁନ୍ ଟେରାକୋଟା ଘର ଘର ଡିଜାଇନ୍, ପୁତଲି ଡିଜାଇନ୍ ହେଇଛେ ପୁରା, ଗଜ ଗଜ ବି ଅଛେ ଏଥିରେ, ହାତୀ ମାନେ ବି ଅଛନ୍। ଆଉ ବ୍ଲାକ୍, ମେରୁନ୍, ୟେଲୋ କଲର୍‌ରେ ସବୁ ଜିନିଷ କାମ ହେଇଛେ, ଦେଖୁନ୍ ଆପଣମାନେ। ଏଟା କେତେ ଆସବା? 520 ମିଟର। ଏଟା ବି 520 ଟଙ୍କା ମିଟର। ତାର ଆଉ ଗୁଟେ ନେକ୍ସଟ ଦେଖମା ଆମେ ସପ୍ତାପଟ ଡିଜାଇନ୍‌ରେ। ସପ୍ତାପଟ ଡିଜାଇନ୍। ପୁରା ରେଡ୍, ବ୍ଲାକ୍, ହ୍ୱାଇଟ୍‌ରେ। ଦେଖୁନ୍ କେନ୍ତା ଲାଗୁଛେ କପଡ଼ାଟା, ଖାଲି ବତାବେ ଆପଣମାନେ। ପାଲିଶ ଅଛେ କପଡ଼ାଟା, ଆଉ 120 କପଡ଼ା ଅଛେ। ଇତାର ପ୍ରାଇସଟା କାଣା ଆସବା? 800 ଟଙ୍କା ମିଟର। ଇତାର ପ୍ରାଇସଟା 800 ଟଙ୍କା ମିଟର ପଡ଼ବା। ଦେଖୁନ୍, ସପ୍ତା ଉପରେ ଦେଖମା ଇହାଦେ। ଇଟା ଗୁଟେ ଦେଖୁନ୍, ଆଉ ଗୁଟେ ସପ୍ତା ବାନ୍ଧ ଡିଜାଇନରେ ପଲେଇ ଆଏଲା ଇଟା। ଇଟା କେତେ ମିଟର? 800 ଟଙ୍କା ମିଟର ମାତ୍ର। ଇଟା ଦେଖୁନ୍, 800 ଟଙ୍କା ମିଟର, ଆହୁରି କଲର ଭେରିଏଣ୍ଟ ମିଲିଯିବା ଆପଣମାନଙ୍କୁ। 800 ଟଙ୍କା ମିଟର। ଇଟା ବି ଦେଖୁନ୍, 800 ଟଙ୍କା ମିଟର। ଇଟା ବାହାରେ ଯଦି କିଏ ଘିନୁଛେ ଆମର ଅଡିଏନ୍ସ, କେତେ ପଡ଼ବା? 1000 ଟଙ୍କା ମିଟର ପଡ଼ବା। 1000 ଟଙ୍କା? 200 ଟଙ୍କା ଏଛେନ୍ ସବୁ ହୋଲସେଲ୍ ରେଟ୍ ବୋଲି ଏତ୍କିରେ ଦଉଛୁ ବର୍ଷା ମାସ। ବର୍ଷା ମାସ ଲାଗି। ଶାଢ଼ୀ ଫାଢ଼ୀ ସବୁ କମ୍ ରେଟ୍। ତ ଦେଖଲେ, ଯେତ୍କି ସପ୍ତା ଦେଖଲେ, ଇଟା ଗୁଟେ ସପ୍ତା ଦେଖୁନ୍, ଆଉ ଗୁଟେ ଅଲଗା ଟାଇପ୍‌ର ସପ୍ତା ଅଛେ ଏଥିରେ। 800 ଟଙ୍କା। 800 ଟଙ୍କା ମିଟର ପଡ଼ବା ଇଟା। ଟିକେ ବେଶୀ ରେଟ୍। ହଁ, ଇଟା ଟିକେ ଉଚ୍ଚା ରେଟ୍‌କେ ଯିମା ଆମେ। ଟେରାକୋଟା ଡିଜାଇନ୍ ସାଙ୍ଗେ ସପ୍ତା ବି ହେଇଛେ। କାଁ କରି ବେଶୀ ରେଟ୍ ଅଛେ, ମୁଇଁ ଏଥିଲାଗି ବତେଇ ଦଉଛେ ଆପଣମାନଙ୍କୁ। ଇ ସବୁ ବଡ଼ ସପ୍ତାରେ ଥିଲା, ହେଥିଲାଗି କମ୍ ରେଟ୍। ଆଉ ଇଟା ଯେନ୍ ଅଛେ ଦେଖୁନ୍, ଛୋଟ ଛୋଟ ସପ୍ତା ଡିଜାଇନରେ ହେଇଛେ ପୁରା, ହେଥିଲାଗି ଟିକେ ଉଚ୍ଚା ରେଟ୍ ଅଛେ। କେତେ ଆସବା ଭାଇ? 950। 950 ଟଙ୍କା, 150 ଟଙ୍କା ବଢ଼ିଗଲା ଡିଜାଇନ୍ ଲାଗି। ଯେନ୍ କାରିଗର ମାନେ କାମ କରୁଛନ୍, ମେହନତ ବି ଲାଗୁଛେ ହେତ୍କି। 1000 ଟଙ୍କା। ଇଟା ଦେଖୁନ୍, ରେଡ୍ ୟେଲୋ କଲରରେ ଅଛେ, ହ୍ୱାଇଟ୍‌ରେ ଅଛେ, ସପ୍ତା ଡିଜାଇନ୍ ହେଇଛେ ଦେଖୁନ୍, ପୁରା ଦେଖୁନ୍, ପାଖୁ ଦେଖେଇ ଦଉଛେ ମୁଇଁ ଆପଣମାନଙ୍କୁ। କେତେ ଅଛି ତାର ରେଟ୍? 1000 ଟଙ୍କା। ଇଟା ଆପଣମାନଙ୍କୁ 1000 ଟଙ୍କା ପଡ଼ବା। ହଁ। ତ ଇଟା ଗୁଟେ ଦେଖୁନ୍, 1000 ବାଲା ମିଟର, ହାତୀ ହାତୀ ଡିଜାଇନ୍ ମିଲିଯିବା ପୁରା ଦେହ ସାରା। ଏଟା ଟିକେ ଉଞ୍ଚା ରେଟ୍‌ର। ଇଟା ଦେଖୁନ୍, ଘର ଘର ଡିଜାଇନ୍ ହେଇଛେ। ଇଟା ଯେନ୍ ଅଛେ ମେରୁନ୍ କଲର୍ ନା? ମେରୁନ୍ ଆଉ ପର୍ପଲ୍ କଲରରେ ହେଇଛେ। ଦେଖୁନ୍, ପୁରା ଡିଜାଇନଟା ଦେଖୁନ୍ ଆପଣମାନେ। ଇଟା ବି କେତେ ପଡ଼ବା? 1100 ମିଟର। 1100 ଟଙ୍କା ମିଟର। ଏଟା ବି 1100। ତ ଇତାର ଗୁଟେ କଲର୍ ଭେରିଏଣ୍ଟ ଅଛେ ଦେଖୁନ୍, ଅଲଗା କଲରରେ ଆସିଗଲା ଇଟା, ବ୍ଲାକ୍, ବ୍ଲୁ, ଗ୍ରୀନରେ। ଆଉ ଏଟା ବେଶୀ ରେଟ୍। ହଁ। ଏଟା କଲର ଅଲଗା ହେ। ହଁ। ଲେକିନ୍ ଏଟା 1200 ଟଙ୍କା ମିଟର ଅଛି। ତ ଇଟା ଗୁଟେ ଦେଖୁନ୍, କଲର ଅଲଗା ଆସିଗଲା ଆପଣମାନଙ୍କର ଲାଗି। ଆଉ ଇତାର ଯେନ୍ ଡିଜାଇନ ଦେଖୁନ୍, ଘର୍ ମାନେ ଅଲଗା ଅଲଗା କଲରରେ ଅଛେ। ଇତାର ରେଟଟା କାଣା ଆସବା ଭାଇ? 1200। ଇତାର ରେଟଟା ଆପଣମାନଙ୍କୁ ମାତ୍ର 1200 ଟଙ୍କା ପଡ଼ବା।